Hello, hello, hello. ଆପଣ ଚେଷ୍ଟା କରୁଥିବା ନମ୍ବରଟି ବର୍ତ୍ତମାନ ଗାଧଉଛି। ଗାଧଉଛି? ହଁ। କେନେ ଗାଧଉଛି? ନଦୀରେ ଗାଧଉଛି। ଦରବାର ମୁଡ଼େ ଗାଧଉଛି। ଇଦି ଢୁଳାନେ, ଏ ହେ। କେନ୍ତି? ଇଦି ପତି ଢୁଳାନେ ଗାଧଉଛି। ନା, ଉତି, ଠକବାର ଗୁଟେ ସୀମା ଥିସି। ମନ୍ଦ। କାଁଟା ହେଲା? ଦେଖ ତ ଦେଖ, ଜଲଦି ଟିକେ। କରୁଛେଁ ପରେ, ମୁଇଁ ବସିଛେଁ କାଇଁ ନ? ହଁ, କରୁଛେଁ ନା, କେନେ ବସିଛେ, ତୁଇ ଗୁଟେ ହରବର ହଉଛୁ। ଦେଖ ତ ମାଲିକ। ହଁ ଗୋ। ଇଟାକେ ବିହା ହେଇକରି ପସ୍ତା ହଉଛେ ମାଲିକ। ବେକାର, ବେକାର, କି ଜଗା। ମୋର୍ ବାଗିର୍ କନିଆକେ ଦେଖ ତ ମାଲିକ। ଖରାକର ଠିକ୍ ଠିକ୍ ନେ କାମ କରୁଛୁ। ତୋର୍ ବାଗିର୍ କନିଆକେ କେନେ ଫ୍ରିଜର ନେ ଭରି ଦବାର ଥିଲା, ଇଟା ବଲେ ଆନିକରି ଖାରା ନେ ଖାଟୁ। ଠିକ୍ କଥା, ଚିପା ପୁରା। ଆରେ ବୋଧ। ହଁ। ତୋର୍ ଇଟା ମହା ସୁନ୍ଦର ଅଛେ ବୋ। ମୋର୍ ଇଟା ଚିଠି ସବୁବେଲେ ସୁନ୍ଦର ଥିସି। ଆଚ୍ଛା, ତୁଇ ବନାଉଛୁ ବି ହେନ୍ତା କିନି। ହଁ। ଗୋରୀ ରେ ତୋର ଗଜରା ମାଲେ। ଗୋରୀ ରେ ତୋର ଗଜରା ମାଲେ। ଭମର ହେଇ ଘୁରେଇ ହେଲେ। ଭମର ହେଇ ଘୁରେଇ ହେଲେ। କିଏ ଦେବା ଭରନା ମତେ ଗା ତୁଇ କି ତୋର ମନଟା ସତେ। କିଏ ଦେବା ଭରନା ମତେ ଗା ତୁଇ କି ତୋର ମନଟା ସତେ। କୁହଲି କୁହଲି ଜଲୁଛେ ନିଆଁ। ଗିର୍ଜି ଗିଜା, ଗିର୍ଜି ଗିଜା। ଆଉ କେନ୍ତା ବୋ ତୋରଟା? ପୁରା ଶାନ୍ତି ଆ ମାଲିକ। ହେଁ? ତମର ଶାନ୍ତି ନି। ଖେତ, ଖେତ। କାମ ପୁରା ଶାନ୍ତି ହେ। ମୁଇଁ ଖେତ ନି ବାହାରବାର ଆଉ। ଓ, ଏଇଟା ସରିଗଲା ନ କହ? ହଁ, ହଁ। ହଁ, ବନିଆ ବୋ, ବନିଆ। ହେ, ପୁରା ଠଗୁଆଟେ ବୋ। ମୁଇଁ ଚୋର କାମ ନି କରେ। ଟ୍ରାକ୍ଟର କେ ନେଇ ଟିକେ ମଡ଼େଇ ଦେଇଛେ ଏନେ। ଆସିକରି ଭାଷଣ ମାରୁଥିଲା। ହଁ, ହଁ। ହଁ, ତାକେ ଯୋ ଧ୍ୟାନ ଦିଅ। ହଁ, ହଁ, ଠିକ୍, ଠିକ୍, କରୁତା, ହେଁ? ହଁ ଆଜ୍ଞା, ହଁ। ଆମ ନନୀ କାଇଁ ହେଲା? ତମର ନନୀ କାଁ, ମୁଇଁ ହାରେ ବୁଝିବା ଆଜି। ଧର ଝୁଲା, ଆଉ ସିଧା ଯିବ, ସିଧା ଆଇବ, ହେଲା? ସିଧା ଯିବି, ସିଧା ଆସବି? ହଁ। ତୋର ବୁଆ ଘରକେ ଯିବି ରେ କନିଆ, ବାହାରୁନ କେ ତ ଟର୍ନିଂ ଅଛେ, ହେ କାନ୍ଥି ନେ କୁଚରି ହେବି। ଦେଖ, ମୋର୍ ବୁଆକେ କିଛି ନି କହବ ତମେ, ବୁଝଲ? ତୋର ବୁଆକେ କିଛି ନି କହେ? ନାଇଁ। କିଛି ନି କହେ? ନାଇଁ। ପୁରା ଭଲସେ ଭାବିକରି କହ, କହବି କି ନି କହେ? ଦରକାର ନି, ନି କହବ। ତାହେଲେ ଶଶୁର ଗୁଟେ ଖୋଜି ଲାଗବା। କହି ପକାବ। କହି ପକାବି ନା? ହଁ। କାହିଁ ଯାଇଥିଲୁ ଗୋ? ଏ କୋଣାର୍କରେ ମୁଣ୍ଡି ମାରି ଯାଇଥିଲି, ମୁଣ୍ଡି। ତୁଇ କାହିଁ ଯାଇଥିଲୁ? ମୁଇଁ? ହଁ। ତାଜମହଲ ବନେଇ ଯାଇଥିଲି। ତୋର ଦିଲ ନେ ଦିମାଗ ଅଛେ ୟାର? କେନ୍ତା? ଆରେ ଘରେ ତୁ લેଟ୍ରିନ୍ କେ ବନେଇ ନି ପାରବାର, ତୁଇ ତାଜମହଲ କେ ବନେଇ କେ ଯାଇଥିଲୁ। ଦିମାଗ ଅଛେ କି ନି ମୋର୍ ହେତକି? ତୋର ବହୁତ ଅଛେ। ମାଖନ ଥି ଖଟା ହେସି। ମୋର୍ କନିଆ କହେଲା ୟାର। ମାଖନ ଥି ଖଟା ନି ବନେ ବୋ। ଆ କାଏଁ ଥି ବନସି ବୋ? ପାତଲ ଥି ବନସି। ପାତାଲି ଖାଟା, ପାତାଲି। ତ ମୋର୍ କନିଆ କେନ୍ତା କଲେ ୟାର ମାଖନା କେ ଆନବୋ? ପାଗଲି ହେଇଗଲାନ ହେ, ବୁଝଲୁ? ଇ କହୁଛେ, ପରଦିନ କାନା କହେଲା ଜାନିଛୁ? କାଏଁ କହେଲା? ଅଣ୍ଡା ଯୁଡ଼ି ଆନବୋ, ଖାଟା ବନାମା କହେଲା। ଇ ପାତଲ ଗୁଟେ ଧର୍, ଆଉ ମତେ ହେ ମାଖନ କେ ଦେ। ଆରେ ଗୁଟେ ପାତାଲି ୟାର। ତୁଇ ମାଖନ କେତେଟା ନଉଥିଲୁ? ଗୁଟେ। ତ ପାତଲ ବି ଗୁଟେ ନେ। ଠିକ୍ କହୁଛୁ, ଗୁଟେ ରାନ୍ଧଲେ ବି ଖାଟା, ଆଧା କେଜି ରାନ୍ଧଲେ ବି ଖାଟା। ଠିକ୍ ବୁଝିଛୁ। ଠିକ୍ କହିଲୁ, ଠିକ୍ କହିଲୁ। ମାଖନ ଅଛେ କେଁ? ଅଛେ, ଅଛେ। ମାଖନ କେନ୍ତା ଦଉଛ? ସବକେ ତ ହାତେ ଦଉଛେ, ତୋତେ ଗୁଡ଼େ ଦେବା କେଁ? କାଣା କହିଲ ଭାଇ? ନାଇଁ, କିଛି ନି, ପାଟା ରାଟା କରି ଦଉଛେ। କେନ୍ତା ଦଉଛ ମାଖନ? ଏ ତୋର ଆଁଖି ଫୁଟି ଯାଇଛେ କେଁ? ଏ ହାତେ ଦଉଛେ ହେତେ ବେଲୁ। ଫେର୍ କାଣା କହିଲା ବେଲେ ଲାଗୁଛେ? ଆରେ ତୋତେ କିଛି ନି କହେ ରେ ମା ଦୁର୍ଗା, ତୁଇ ଘେନି କରି ଯା ନା, ମୁଇଁ ବି ଘେନବି। ବାଃ! ଶୁଦ୍ଧ ଦେଶୀ ସଂସ୍କାର ଆଦର୍ଶ ନାରୀ। କାଶ ତମେ ମୋର୍ କନିଆ। ଏ! କାଶ ତମେ ମୋର୍ କନିଆ। ଏ! ଆରେ କଥା କେ ତ ଶୁନ୍। କାଶ ତମେ ମୋର୍ କନିଆ କେ ଟ୍ରେନିଂ ଦେତ କହୁଛେ। ଶୁନେ ନା ମୋର୍ କନିଆ କହୁଛେ। ଟୁକେଲ୍, ଟୁକେଲ୍ ଲାଗି ପିଟିଛୁ ବେ। ଏ ଚନ୍ଦା, ମୋର୍ ଏରିଆ ଆଏବୁ, ତୋର୍ ମୁଡ୍ ବଜାବି। ଲୋକ୍ ଲଗେଇ କରି ପିଟି ଦେଲୁ ନା ବେ। ଛୁଆ ନି ଭାବଲୁ। ମାର୍ ଖାଇଲି ବେ, ଟୁକେଲ୍ ଲାଗି ମୋର୍ ଏରିଆ ଆଏବୁ। ରହ ବେ। ଆଏବୁ ବେ। କାହା ତୋର୍ ଏରିଆ ଗଲେ କାଁ କରବୁ ବେ? ମୋର୍ ଏରିଆ ଗଲେ? ତୋର୍ ଏରିଆ ଗଲେ କାଁ କରବୁ? ମୋର୍ ଏରିଆ ଗଲେ କାଁ କରବି? କାଁ କରବୁ ତୁଇ? କାଁ କରବି? କାଁ କରବୁ? ଚା ପାନ୍ ପିଆବି ବୋ। ଚା ପାନ୍ ପିଆବୁ? ଏ ବର୍ଷା, ହେ ବଲଦ ଏରା କାହିଁ ଯାଇଛନ୍ ଜାନିଛୁ? କାହିଁ ଯାଇଛନ୍? ଆମେ ତିନିଟା ଇନେ ଯେନ୍ କାମ କରୁଛୁ କି ନି, ହେ ବଲଦ ଗୁରା ବି ହେ କାମ କରିକି ଯାଇଛନ୍। କାଁ କାମ, ଖାଇକି ଯାଇଛନ୍ କେଁ? ଖାଇକେ ଯାଇଛନ୍ ଅଟକି ଚୁକା ରେ। ଆମେ ଯେନ୍ଟା କରୁଛୁଁ, ମାନେ, ସେ ଯେନ୍ ଶିବଲାଲ ବାବା ଘରର ବାଛୁର ଛୁଆ। କହିଦେ, କହିଦେ। ଆମର ସେ ସିଂ ନି ନ କି ନି, ଯେନ୍ ବାଠି ନା ହୋ? ବାଟି। ବାଟି, ବାଟି। ଖୁବ୍ ଦିନୁ ଚଲିଛେ ତାହାକୁ। କାଣା ଚଲିଛେ? କେତେ ତାକେ ବୁଝାବୁ? ଗୁପାତନା ହେଇଯାଇଛେ। ଗୁପାତନା। ଲଟର ପଟର। ଗୁପାତନା? କାଁ ଲଟର ପଟର? ଆଏଁ? ବଡ଼ ବାବୁ, ଏ ବଡ଼ ବାବୁ। Yes, yes, sir. କେନ୍ତା? ମରିଗଲା କା ତମର ନାଟକ ଦେଖ ତ ବୋ ବୁଆ। ତୁଇ କାଁ ହେଲା ଶୁଇ ଦେଇଥିଲୁ ବୋ? ମତେ ପାୱାର ଟିଲର ଚିପେଇ ଦେଲା ବାଗିର୍ ଲାଗଲା ବୋ। ନି ଚେପେ ରେ ଭାଇ, ତରାନୁ ନେଇଥିଲି। ବାଗିର୍ ଲାଗଲା କହିକିରି ମରି ଯାଇଛେ, ମରି ଯିବାର୍ ନି ଏନ୍ତାଟା। ତୁଇ ତ କହେଲୁ ବୋ, ଗାଡ଼ିଟା ଆଉ ପଲେଇ ଆଲା ନ ବେଲେ ମୁଇଁ ଭାବଲି ଚିପେଇକିରି ପଲେଇ ଆଲା। ହଇ ହୋ, ପଲେଇ ଆଲା କହିଲି ଯେ ଖସରେଇକିରି ନେଇଛେ କହିଲି, ଚଢ଼େଇକିରି ନେଇଛେ କହିବି କେଁ? ମତେ ଲାଗଲା କି ଚିପେଇ ଦେଲ କହିକିରି। କାଁ ଯେ ତମେ ଚେକିଂ କରବ, କିଏ ପଠାଲା ବୋ ବୁଆ ତମକେ? ଏଇ! ବୋଲେ ଏଇଟା ପୁତଲି ହେ। ପୁତଲି ହେ? କିଏ କହେଲା ତୋତେ ଏଇଟା ପୁତଲି ହେ? ଇଟାକେ ଏଖେନ୍ ହରଲିକ୍ସ ବନଭିଟା ପିଏଇ ଦେବା ଯେ 7 ଦିନକେ ଠେକୁଆ ହେଇକି ବୁଟକି ବୁଲବା ହିନେ। ତୁଇ ତ କୁଦେ କୁଦେ ଥକି ଯିବୁ। ଆଉ ଦେଖ, ତୁଇ ଯେନ୍ତା ପୁତଲି ଲେଖେ ଦିଶୁଛୁ କି ନି, ପୁରା ସୁନ୍ଦରୀଟା, ଇଟା ବି ହେନ୍ତା ସୁନ୍ଦର ହେଇକିରି ପୁତଲି ଲେଖେ ଦିଶୁଛେ, ବୁଝି ହେଲା? ଯେ ଗୁଟେ କାମ କରସୁଁ, ଇଟାକେ ନେ ଯା ଢାପି ଦେବୁ। ହଁ। ଢାପି ଦେବୁ ବେଲେ ଇଏ ଗୁମକି କରି ଜଲଦି ପାଚବା। ଆର୍ ପାଚି ଗଲେ ଗୁମଚାନୁ ଠେକୁଆ ହେବା। ଠେକୁଆ ହେବା। ଯା। ଠିକ ଅଛି, ଯା। ଘରେ ରଖିଦେବୁ, ଯା ତ ଯା। ଏ ଘନ। ହଁ। ଶୁନ ତ। ହଁ। ଯା କିସ୍ଟେ ଦେଇ ଆବୁ ଯା। ଏଦା। ହଁ। ହେ କାଁ ଜିନିଷ କହେଲୁ ଯେ ହେଟା ମୋର୍ ନେ ନି ନ ରେ। ତୋର୍ ନେ ଅଛେ ହେଲେ ଯା ଦେଇ ଦେଇଥିବୁ ଯା। ମୁଇଁ ତତେ ଫେର୍ ଫିରାବି ନ। ଏ ଘନ। ଘନ କହେସୁ ଇଜ୍ଜତ ସାରବୁ କାଏଁ ର, ଦେଖୁଛୁ ହେ କେନ୍ତା। ବାବୁ, ତୋର୍ କିସ୍ କହେଲେ ଚୁମା। ଚୁମା କେ କହେସନ୍? ନାଇଁ, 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 ନାଇଁ। ଭାଇବ କହେବୁ ଆଉ ଚୁମା ଦେବୁ।